ମା ମାଝୀଗୌରୀ ମନ୍ଦିର ଆସିଛୁଁ, ଯେନ୍ଟା ସୋ, ହାଇ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସବେ? I Hope କି ସବୁ ଲୋକ୍ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ ତମର ଲଭ୍ ଆଉ ସପୋର୍ଟରୁ। ତ ଆଜିକା ଆମେ ଯିମା ଗାଇସ୍, ଯେନ୍ଟା କି ଆମର ମା ମାଝୀଗୌରୀ ରାଣୀ ମନ୍ଦିର, ରାୟଗଡ଼ାର ଇଷ୍ଟ ଦେବୀ ପାଖେ। ଆଉ କାଁ ଯିମା ଆଉ କାଣା ଆଗକା କେ ଦେଖୁଛେଁ। ତ ତବ ତକ୍ କେ ଲିଏ ବ୍ଲଗ୍ ନେ ବନେ ରୁହ, ଆଉ ଆମର ଚ୍ୟାନେଲ୍ ରେ ନୂଆ ବ୍ଲଗ୍ ଦେଖୁଛ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବ, ଆଉ ଦିଲ୍ ସେ କମେଣ୍ଟ କରିଦେବ। ତ ଗାଇସ୍, ଆଜିକା ଆମେ ଆସିଛୁଁ ସକାଲୁ ସକାଲୁ ମା ମାଝୀଗୌରୀ ମନ୍ଦିର, ଯେନ୍ଟା କି ଆମର ଛୋଟିଆ ମାନସିକଟେ ଥିଲା ଆମର ବାବୁରଟା ବୋଲେ, ଆମର ଫ୍ୟାମିଲି ସବୁ। ଏଇଟା ଦେଖ, ପୂଜା ଦୋକାନ, ସାମାନ ମାନେ ମିଲିଯିବା ଏନା। ତ ଚାଲ, ପହିଲା ମନ୍ଦିର ଯିମା, ଆଉ ତମର ସାଙ୍ଗେ ମିଲୁଛେଁ, ଟିକେ ଦେଖାମା ତମକେ ବି, ଆଉ ଆମେ ବି ଦେଖମା। ବହୁତ ଦିନ ପରେ ଆସିଛୁଁ ଆମେ ବି, ଆଉ ଆମର ସାଙ୍ଗେ ତପି ଭାଇ ବି ଅଛନ୍, ଆଜି ଆସିଛନ୍ ଗାଁରୁ, କେସିଙ୍ଗାରୁ। ତ ଚାଲ, ଜୁଡ଼ି ରୁହ ବ୍ଲଗ୍ ନେ। ଆଉ ଇଆଡ଼େ ଆମର ଫ୍ୟାମିଲି ସବୁ ଜୁଇତା ବୁଛନ୍। ଆଉ ଛେଲ୍ ଦେଖ। ଏଟା ସବୁ ପୂଜା ଦୋକାନ। ଆଉ ଏନା ଫୁଲ୍ ମାନେ ବି ମିଲୁଛେ। ତ ଚାଲ, ଦେଖଉଛେ ତମକେ। ତ ଗାଇସ୍, ଫାଇନାଲି ଆମର୍ ବାବୁର୍ ବାଲ୍ ପକାବାଟା ସରିଗଲା। ଆଉ ଦେଖ, ଯେନ୍ଟା କି ମନ୍ଦିରର ସାଇଡ୍‌ର ଭ୍ୟୁ କିଛି ଏନ୍ତା ଅଛେ। ଆଉ ଇନେ ଯେନ୍ଟା କି ଆମର୍ ମହାଦେବର ଷ୍ଟାଚୁଟେ ବି ଅଛେ ମନ୍ଦିର ଭିତରେ। ଆଉ ବନ୍ଦ ଅଛେ, ଟାଇମିଂ ନାଇଁ ହେବା ବୋଲେ ନାଇଁ କା ଖୁଲବା ତା। ଯେନ୍ଟା କି ଆମର୍ ମାନସିକ କଲା ବାଲ୍ ପକାବା ଥିଲା, ତ ଆମେ ଟିକେ ଜଲ୍ଦି ଆଇଲୁ ମର୍ଣ୍ଣିଂ ନେ। ଆଜିକା ଯେନ୍ଟା କି ମନ୍ଦିର ଭିଡ଼ ନାଇଁ ନ, କମ୍ ଭିଡ଼ ଅଛେ, ଆଉ ବହୁତ ଭଲ୍ ଲାଗ୍ବା। ହ୍ୟାପି ନେ ଦର୍ଶନ କରମା ମା'ଟା, ଆଉ ଯିମା। ବାକି ଟାଇମ୍‌ରେ ଆଇବ ବୋଲେ ଦର୍ଶନ ବି କରି ନାଇଁ ହୁଏ ଭଲସେ। ତ ଚାଲ, ତମକେ ଦେଖଉଛେଁ ଦର୍ଶନ କରିକିନା ସବୁର କ୍ଲିପ୍ ମାନେ ସିନେମେଟିକ୍ ଟାଇପ୍‌ରେ, ଆଉ ଜୁଡ଼ି ରୁହ ବ୍ଲଗ୍ ନେ। ତ ଗାଇସ୍, ଦେଖି ପାରୁଥିବ ମନ୍ଦିର ଭିତରେ କିଛି ଏନ୍ତା ଅଛେ, ଦେଖି ଦିଶୁଥିବ ମା। ସୋ ଗାଇସ୍, ଫାଇନାଲି ମାର୍ ଦର୍ଶନ କରିଦେଲୁ, ବହୁତ ଭଲ୍ ଲାଗଲା, ହ୍ୟାପିରେ ଶାନ୍ତିରେ ଦର୍ଶନ କଲୁ, ଭିଡ଼ ବି ନାଇଁ ଥାଇ, ବହୁତ ଖୁସି ଲାଗଲା। ବହୁତ ଦିନ ପରେ ଆସ୍ଲୁ। ଆଉ ଦେଖ, ଯେନ୍ଟା କି ଧାଗା ବାନ୍ଧବା ଜାଗା, ଆଉ ବହୁତ ଖୁସି ଲାଗଲା, ଭିଡ଼ ନାଇଁ ଥାଇ। ତ ଫାଇନାଲି ଦର୍ଶନ କଲୁ, ଚାଲ ଯିମା ଘର୍ ବୁଲି ବୁଲି।